ସକାଲୁ ସକାଲୁ ଇଟା ଆଜି ପାଗ୍ କେନ୍ତା କରିଛେ ପୁରା। 5 ବଜିଛେ। ଆଜି ଟିଫିନ୍ ବନେଇଛେଁ ସୁଜି ଉପମା। ଆରୁ ଏଟା ଥଣ୍ଡା କରିଦେଇଛେଁ, ସବୁ ଖାଇବେ ବୋଲିକିରି ଏଟା ଦେଇଦଉଁ ସବକୁ ଟିକେ ଟିକେ। ମୋର୍ ଗ୍ୟାସ୍ର ଅବସ୍ଥା କେନ୍ତା ହେଇଛେ, ଗରମ ଯେନ୍ତା ଲାଗୁଛେ, ରନ୍ଧା ଘରେ ଟିକେ ବି ଠିଆ ହେଇକି ରହ ଏନ୍ତା ନି ଲାଗବାର୍, କାଣା କରବ। ଚାଲିଛେ ଦୁଇ ଲୁକର୍ ଲେଖାପଢ଼ା। ଆରୁ କେତେ କଷ୍ଟ କଧରି କଧରି କରି, କଧରିଆ କଧରେନ୍ ପଡ଼ଲା ଏନ୍ତା ଲାଗୁଛେ। ସବୁ କରି ସାରିଲେ ଯେ ଇନୁ ଜିଆତି ହେଲା, ମତେ ଦେଖାବ ପାସ୍ ହେଇଥିଲେ ଯେ, ମୁଇଁ ଯେନ୍ତା ବୋଇଲଛେଁ ହେନ୍ତା ଲେଖିଥିଲେ ଯେ, ଆର୍ ନି ହେଲେ ଫିର୍ ସେ ଜିନିଷ୍କେ ନୂଆଟି ଫିର୍ ଲେଖବ ଯା। ଦୁକାନୁ ସାମାନ ଆନିଛନ୍, ଭରି ଭୁରା ଦେସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏନୁ ଷ୍ଟାର୍ଟ କରିଦେମା। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚାଲୁନ୍, ଆରୁ ଆଜି ହେଇଗଲାନ କାଏଁ ବାର, ଶନିବାର, ତାରିଖ ହେଇଗଲାନ 25 ତାରିଖ, ଆର୍ ଟାଇମ୍ ହେଇଗଲାନ 8 ବାଜିଗଲାନ ଏଇଟା। ସବୁ ହେଟା ତ ସୁଜି ଉପମା କରିଥିନି, ଛୁଆମାନେ ଖାଇଲେ, ପଢ଼ାପଢ଼ି କଲେ, ଖେଲି ଗଲେ ନା। ବାବୁ ଯାଇଛେ କୋଚିଂ, ଆଜ୍ଞା ଯାଇଛନ୍ ଡ୍ୟୁଟି। ଆର୍ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଚାଲୁନ୍, ଆଜି କାଁ କାଣା କର୍ମା ଯେ, ଆଜି ଆଲୁ ତିଆସି ବାଇଗଣର ତରକାରୀ ଟିକେ କର୍ମା ବୋଲଛେଁ। ଆରୁ କାଣା ହେଟା ଶାଗ୍ ସୁଗା ମିଲଲେ ତ ଭଲ୍ କଥା, ନି ହେଲେ ବରି ପାତଲଘଣ୍ଟା କିଛି ଆନା ହେଲେ, କିଲିଆ ବରି ବୁରା ହେଲେ ଚାନମା। ଆରୁ ଆଜ୍ଞା ଫିର୍ ଆନିଛନ୍ ମାଛ୍ ଅଣ୍ଡା ଟିକେ, ଛୁଆମାନଙ୍କର ଲାଗି ଆନି ଦେଇଛନ୍ ବୋଇଲେ ଏଟା ସମସ୍ତେ ଟିକେ ଟିକେ ନି ଖାଇବେ, ପ୍ରସାଦ ହେନ୍ତା ଟିକେ ଟିକେ ସଭେ। ଛୁଆମାନେ ଟିକେ ଅଧିକା ଖାଇଲେ, ବଡ଼ମାନେ ଟିକେ ଟିକେ କମ୍। ଆରୁ ମୁଇଁ ତ ଖାଇବାର୍ ନାଇଁନ, ମୁଇଁ ଆଉ ଉପର ବେଲା ଯେ ଥିଲେ, ଯଦି ବି ଥିବା ବୋଇଲେ ଉପର ବେଲା ଖାଏମା, ନାଇଁ ହେଲେ ତ ନାଇଁ। ମୁଇଁ ତ ସନ୍ଧ୍ୟା ଦେବାର୍ ଲାଗି। ଠିକ୍ ଅଛେ, ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା। ଚାଲୁନ୍, ଖରା ତ ନି କହନ, ଜାଲ୍ ପୁରା ଏଇଟା ଦେଖୁନ୍ କେତେ ନି କେତେ ଦେଇ ଦଉଛେ। ଆର୍ ଫିର୍ ଟିକେ ସଫା ସୁତର୍ କରିଦେଲି ଟିକେ ରନ୍ଧା ଘର୍ ପୁରା। ତରୁ ତୁତୁ ଯେ ତ ନି କହନ, ଯେନ୍ତା ଲାଗିଯାଉଛେ ଯେ କାଣା କହେବ ପୁରା। ଆର୍ ମୂଷାମାନେ ତ କେନ୍ କେନ୍ ବାଟୁ ପଲେଇ ଆଉଛନ୍ ଯେ ନି କହନ। ଆର୍ ଛୁଆମାନେ ଫିର୍ ଫୋନ୍ ଦେଖବାର୍ ଲାଗି ନେଇଗଲେ ଆର୍ ଦିଅନ୍ ନି ସହଜେ ଭିଡ଼ିଓ ଫିଡ଼ିଓ, ଆର୍ କାଣା କରବ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଆଜି ଦେଖମା ଚାଲୁନ୍। ଆର୍ ଜାଣା ଟିକେ ରଖିଦେଲେ ବି ଘରେ ଚାଟି ହେଇଯାଉଛନ୍ ପୁରା, ନି କହନ। ଯାଏ ଜିନିଷ୍ଟେ ପୁରା ରଖିଦେଲେ, ଯାଏ ଜିନିଷ୍ଟେ ବୋଲେ କାଣା ହେଟା ମୁଗଫୁଲି ରଖିଥିଲି, କେତେ ଦିନ ଶୁଖାଲିନ। ଆଜି ହେଟା ଆନଲି ଆର୍ ବାଲ୍ଟିନେ ଭରିକରି ରଖିଛେଁ, କେନ୍ତା ହେବା ଯେ କିଏ ଜାନେ। ଆର୍ ଚାଟି ହେବା ବୋଲେ ତ ନି କହନ ବାପ୍, ମତେ ପୁରା ବିତ୍ତା ଲାଗିଗଲାନ। କାଣା କରମି କାଣା ନାଇଁ ଯେ, ସବୁଆଡ଼େ ହେଲେ ଲୋକମାନେ ଲେଖା ଟାଣି କରି ରଖବ କେଁ? ଯାଏ ଜିନିଷ୍ଟେ ରଖବ ବୋଲେ ପୁରା ଚାଟି, ଜାଣାଟେ ରଖବ ବୋଲେ ପୁରା ଚାଟି। ସାଧା ଖାଇଥିବେ ଆର୍ ସାଙ୍ଗେ ସାଙ୍ଗେ ନି ଉଠାବ ବେଲେ ବି ସେଥି ବି ଚାଟି ହେଇଯାଉଛନ୍। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ଏଇଟା ହେଇଗଲାନ ଚନା ଆଲୁ ତେଆସିର ତରକାରୀ। ଓହ୍ଲେଇ ଦେମା, ଶୀତଲ ହେବା। ହିଟର ଉପରେ ବସିଥିଲେ ତ ଶୀତଲ ନି ହୁଏ। ବରି ପାତଲଘଣ୍ଟା। ଖରାର୍ ଲାଗି ଗାଁ ଖୋଲ୍ ପୁରା ସୁନସାନ୍। ଏଟା ତ ରନ୍ଧା ବଢ଼ା ସରିଗଲା, ପୁରା ଝାଲ୍ ଦେଖୁନ୍ କେତନି କେତେ। ଆଉ ଏଇଟା ମାଛ ଅଣ୍ଡା ଟିକେ ପରିବା ଆଜ୍ଞା ଆଣିଥିଲେ। ରହ ଏନ୍ତା ନି ଲାଗ୍ବାର୍ ବୁଆ, ଯାହା ଲାଗୁଛେ। ଏଇଟା କର୍ଣ୍ଣଫ୍ଲୋର୍ ଟିକେ ଦେଇଛେଁ, ବେସନ ଟିକେ ଦେଇଛେଁ, ମସଲା ଗୁଣ୍ଡା ଟିକେ ଦେଇଛେଁ, ମିର୍ଚା ଗୁଣ୍ଡ ଦେଇଥିତି ନାଇଁନ, ଆର୍ ନୁନ୍ ନୁନା ଲଗେଇ ଦେଇଛେଁ। ମ୍ୟାଗନେଟ୍ ହଉ, ଖାଇବାର୍ ଆଗରୁ ଭାଜି ଦେମି। ଏନ୍ତା କଦଲୀଟେ ଖାଇ ଦେଇକରି, ଆର୍ ଏଇଟା ଗେଜା ଗେଜା ବୋଇଲେ ଚାଲିଛି। ଏମାନଙ୍କୁ ଜୁଗବ ଯେ ତ ନି କହନ। ଏଟା ନିନି ଗାଧବା, ବାବୁ ଗାଧବା, ତାର୍ ବାପା ଗାଧବେ, ସେ ଅଙ୍କିତ ଗାଧବା, କେତେ ବେଲ୍ ଲମ୍ବା ଲାଇନ୍ ଲାଗ୍ବା ଆମର ଦଲ ବଲର ଗାଧବା ଯେ ନି କହନ। ହେଟା ଫିର୍ ମୁଇଁ ସେ ଅଣ୍ଡାକେ ରଖିଦେଇଛେଁ ମ୍ୟାଗନେଟ୍ କରିକି, ମିଶେଇ ଦେଇକରି ମୁଇଁ ଭାଜବାର୍ ତେଲ୍ ଭାଜିଦେମି ଟିକେ ଯାଉ ଆରୁ 10। ଏଟା ଫିର୍ ଅଣ୍ଡା ଟିକେ ଟିକେ ସବକର୍ ଲାଗି ଭାଜି ଦେଇଛେ। ଆମେ ନଅ ଲୋକ୍ ହେସୁଁ, ବାକି ମୁଇଁ ଯେହେତୁ ନି ଖାଏଁ, ଆଠଟା ଇଟା କରିଛେଁ। ଏତ୍କି ଅଛେ, ଆର୍ ଏତ୍କି ରାତି ଇଟା ଦାଏଲ୍ ଆର୍ ଇଟା କରିଦେଲେ ତ ହେଇଯିବା, ସମସ୍ତେ ଖାଏମୁ। ପୁଣି ନିକେ ନେଇ ଦଉଁ ସିଆଡ଼େ ସବକୁ ଟିକେ ଟିକେ, ଆର୍ ଇଆଡ଼େ ଖାଇବେ। ସିଆଡ଼େ ତ ପୁରା ରହ ଏନ୍ତା ନି ଲାଗ୍ବାର୍, ଯାହା ଲାଗି ଯାଉଛେ ଗରମ ଯେ ପୁରା ଛନେ ବି। ରନ୍ଧା ସରିଗଲେ ତରସର ଇଆଡ଼େ ଆସିକରି ପବନେ ବଲସି ନ, ଏଟା ନିକେ ପଙ୍ଖାନେ। ଆନବ ଖାଲି ମାଛ୍ ଅଣ୍ଡା ଆନବ ବୁଝିନି ମୁଇଁ ଆଜ୍ଞା। ଛୁଆମାନେ ଖାଇ ପାରବେ ବୋଲି। କଣ୍ଟା ମାଛ୍ ଖାଇବେ ବୋଲେ କେତେ ଟେନସନ୍, ଟେନସନ୍ ବୋଇଲେ ଛଡ଼େଇ ନି ପାରଲେ, ଟଣ୍ଟି ଲାଗିଗଲେ କେତେ କାଣା ରେ ବା, ବହୁତ ମୁସ୍କିଲ୍ ଆଏନ। ଷ୍ଟାର୍ଟ ହେଇଗଲାନ, ଅଧା ସରେଇ ଦେଲେନ ନି ରେ ପିଲେ। ଆମର ହେଇଛେ ଇଟା ତରକାରୀ, ବରି ପାତଲ୍ ଘଣ୍ଟା ଆର୍ ଆମ୍ ତୁନ୍ ମୁଇଁ ଖାଉଛେଁ। ତମେ କାଁ କାଁ ତୁନ୍ ଖାଉଛ ପିଲେ? ଆଲୁ ଚନା ବାଇଗଣ ତରକାରୀ, ବରି। ଆରୁ? ଆରୁ ମାଛ୍ ଅଣ୍ଡା। ହେନ୍ତା ତ ଭଲ୍ ଲାଗୁଛେ? ସବୁ ଖା ଭାତ, छोड़ेंगे नहीं ନହେଲେ। ହଁ, ସବକୁ ପିଟମି। ଭେରି ଗୁଡ୍, ପୁରା ସଫା କରି ଖାଇ ଦେଇଛନ୍। ଗୁଡ୍ ବୟ, ଗୁଡ୍ ଗାର୍ଲ। ଏନ୍ତା ଖାଇଲେ ମତେ ଭଲ୍ ଲାଗ୍ସି। ପଖାଲ୍ ଖାଇବ ବଏଲେ ବି ମାଛ୍ ଅଣ୍ଡା ଭାଜି ଦେମି। ଶୁଇକରି ଉଠଲେ ହେଲା। ଯିଏ ଯିଏ ଖାଇବ। ଆମେ ଏଇଟା ଶୁଇ ଶୁଆ କରି ଉଠଲୁନ, ଆର୍ ଗରମ ତ ପୁରା ନି କହନ ଯେନ୍ତା ଲାଗୁଛେ ଯେ ରାନ୍ଧି ହେବାକେ ବି ଇଚ୍ଛା ନି ଲାଗ୍ବାର୍। ଏଇଟା ଏ ଦଲ ବଲ ବି ତ ଶୁଇନି କିଛି ନି। ଶୁଇଲ ରେ କିଏ କିଏ? ଏ ବାବୁ ତ ଶୁଇନି ନା, ଆମର୍ ସାଙ୍ଗେ ଶୁଇନି ବାବୁ ଆର୍ ମୁଇଁ ଥିନୁ। ତୁଇ ତ ସିଆଡ଼େ ଥିଲୁ। ଏଇଟା ଖାଇବାର୍ ଲାଗି ବାହାର କରିଛୁଁ ଭୁଜା, ଉଖୁଡ଼ା, ମିକ୍ସଚର୍, ସେଉ ମିକ୍ସ କରିକି ଖାଏମୁ ଇହାଚିନ୍ ଟିକେ। ଟାଇମ୍ 3 ବାଜିଛେ। କପଡ଼ା ଲତା ବାଲ୍ଟିନେ କାଚିନି ନା ଶୁଖାନି। ଫିର୍ ଆର୍ ବାଲ୍ଟିନେ ବୁତରେଛେଁ ବାବୁରଟା ମାନେ। ବ୍ରତ ପରେ ଆନିଛେ, ଟିକେ ଯଉଁ ଦେଖମା ଆର୍ ଘିନମା ଯେହେତୁ ଆସରା ନିକେ। ଓଟାକେ ବାହାରିଲେ ତ ପୁରା ହାୱା କରୁଛି ରେ ବା ମା ଗୋ। ଯାଇଥିଲା ଆମରି ପାଖର ଘରେ ଯେନ୍ ବିହା ଖୋଲିକି। ଆମେ ଯେ ମାର୍ ଲଗାଲୁ ବି ହଉଁ ରେ ନନି ଏନ୍ତା କୁହିର୍ ଲାଗି। ସେ ବୋଲେ ମୁଇଁ ନେମି, ସେ ବୋଲେ ମୁଇଁ ନେମି। ଆମେ ତ ହେନ୍ତା ବୋଲୁ, କାଁ ବୋଲଛ ବୋ? ତମର ଟାଇମ୍ କେନ୍ତା ଯିବା? ତିନିଟା ଚାରିଟା ବେଲେ କେନ୍ତା କର୍ମା? ଆମର୍ ଖେତର୍ ଆମ୍ ପୁରା ହଲଦିଆ ସୁନା ଏନ୍ତା। ବାରିଆଡ଼ଟା ଶାଗୁଆ ହେଇକରି ମିଠା କରସି, ଇଟା ହଲଦିଆ ହେଇକରି। କଞ୍ଚା ବେଲେ ଟୁଣେ ଦେଇନି ହୁଏ, ପାଚିଲେ ପୁରା ମିଠା। ନି ଖାଏଁ ବଏଲା ଲୋକ୍ ବି ଖାଏବା, ଛାଲି ଚୁଲାନୁ। ଉପରକେ ଟିକେ ଆସ୍ଲାକେ ଭଲ୍ ଲାଗୁଛେ। ଆର୍ ବରି ଟିକେ ହିଟା ମାଛେ ଲିଆ ବରି ଶୁଖି ଯାଇଛେ ପୁରା। ଫିର୍ ତୁରା ପକାବାର୍ ଥିଲା, ଲିଆ ନି ଭୁଜି କରବାର୍ ତ ପକାମା ସୁବିଧା ଦେଖିକରି ଦିନ ଦୁପରେ। ବ୍ରଣ ଗୁଟେ ବାହାରିକି ପୁରା ସେନେନ ମନ ଅଛେ ନ। କାଲି ନି ଶୁଖି ପାରଲା, ଆଜି ତ ପୁରା ଖଡ଼ଖଡ଼ା ହେଇଯାଇଛେ, ପୁରା ଛାଡ଼ଲେ ବି ହେବା ଭଲିଆ ଦିଶୁଛେ। ଆଉ ହେଟା କେନର୍ ଧୂଆଁ ଯେ କେତେ ବି ଦେଖୁନ୍, ଏଟା ଘର୍ ପୁଡ଼ଲା କି କାଣା ପୁଡ଼ଲା କି କାଣା ଯେ କିଏ ଜାନେ, କି ଇଟା ଭାଟି କରୁଛନ୍ କି କାଣା ଯେ ବୁଆ। ଡର୍ ଲାଗ୍ସି ଏନ୍ତା ଧୂଆଁ ମାନେ ଦେଖଲେ, କାହାର କ୍ଷତି ନି ହଉ, ଅମଙ୍ଗଲ୍ ନି ହଉ ବୋଲିକିରି। ଭାଟି କରୁଛନ୍ ଭଲିଆ ଲାଗୁଛେ କି କାଣା ପୁଡ଼ଲା ଯେ କାହିଁ କହିପାରମା ହେଲେ। ବୁଲି ଆଇଥିନି ମୁଇଁ ଇଆଡ଼େ, ଟିକେ ବଢ଼ିଆ ଲାଗୁଛେ, ଝାଲ୍ ହେନ୍ତା ଏକା ଦଉଛେ ନ। କହନ କେତେ ନି କେତେ ଝାଲ୍, ଯେନ୍ କାମରେ ଆଇଥିନୁ ସେ କାମ୍ ଏଖା ନି ହେଲା। ହେନ୍ତି ହେନ୍ତି ଆଇନୁ ଆର୍ ହେନ୍ତି ହେନ୍ତି ଯାଉଛୁ। ଏଟା ତ ଭାତ୍ ଦାଇଲ୍ ହେଇଯାଇଥିଲା, ଆର୍ ଯାଇଥିଲି ମୁଇଁ ହେଆଡ଼େ ଆମର୍ ଗ୍ରୁପ୍ ମାନକର୍ ଆଡ଼େ ବୁଲି ଟିକେ। ଆର୍ ଏଇଟା ଫିର୍ ଆସ୍ଲି ଆର୍ ମାଛ୍ ଅଣ୍ଡା ଏଇଟା ଭାଜୁଛେଁ। ଖାଏମା ସବେ ଇହାଛେ। ସବକର୍ ଲାଗି ଏଟା ଭଜା ହଉଛେ, ଆର୍ କିଛି ନି ରନ୍ଧା ହେଇନ, ଦାଏଲ୍ ଭାତ୍ ଦାଏଲ୍, ଆରୁ ଏଟା ମାଛ ଅଣ୍ଡା। ସମସ୍ତେ ପିସେ ପିସେ ଦୁଇ ଦୁଇ ପିସ୍ ଯେନ୍ତା ହେବା, ନଅ ଲୋକ୍ ହଉଛୁ ଆମେ। ମା ଥିଲେ ବି ନଅ ଲୋକ୍ ହଉଥିନୁ, ତାପରେ ନାନୀ ଥିଲେ, ନାନୀ ଗଲେ, ତାପରେ ଆମର୍ ବାବୁ ଆଇଛେ, ହେନ୍ତା କରି। ମାର୍ ଜାଗାଟା ଜଣେ ନି ହେଲେ ଜଣେ ଫିଲ୍ଅପ୍ କରୁଛନ୍ ମଝିରେ ମଝିରେ, ନୂଆ ପାତି ଆସିକରି ହେଲେ ବି। କେତେ ଏଇଟା ପୁରା, ଏଇଟା ବି କେତେ 700 ଗ୍ରାମ କି କେତେ ବୋଲୁଥିଲେ, ଆରୁ ଖାଲି ମାଛ୍ ଅଣ୍ଡା ନ ଆନିଥିଲେ, ମାଛ୍ ନାଇଁ ଆଜ୍ଞା, ଏଇଟା ବଲାଙ୍ଗୀରରୁ ଆନିଥିଲେ। ଆର୍ ଇନା କାହିଁ ଯେ ତମକୁ ମାଛ୍ ଖାଲି, ମାଛ୍ ନି ଘିନଲେ ମାଛ୍ ଅଣ୍ଡା କାହିଁ ଦେବେ? ଏନ୍କେ ବୁଲେଇ ଆନଲା ଲୋକ୍, ନି ଦିଅ। ଇଆଡ଼େ ଲାଇନ୍ ପଲେଇ ଯାଇଛେ ତ, ଇଆଡ଼େ ଏଇଟା ଭାଜି ଦେସି ବୋଇଲେ ମୁଇଁ ଧରି ଆଇନି, ଫିର୍ ଜୁଇ ଧରାଲା ବେଲେ ମୁସ୍କିଲ୍। ଏଇଟା ଆମର୍ ଖାନା ପିନା, ସେଟା ବାବୁ, ଆରେ ବାବୁ! ତାର୍ ଭାତ୍ ତୁନ୍ ଏଟା ଆଜ୍ଞା ଉପରୁ ନି ହେବାର୍ ତେ ତ ହେଇଛି ଫିସ୍, ମାଛ ଅଣ୍ଡା। ଭଲ୍ ଲାଗୁଛେ ରେ? ଉପରକେ ଆର୍ କେନ୍ତା ଶୁଇଛନ୍ ଆମର୍ ବଚ୍ଚା କୁଡ଼ି ମାନେ। ଏଇଟା ଗୁଟେ କଥରି ଉଢ଼ିଛେ, ହେଟା ଗୁଟେ କେନ୍ତା ଶୁଇଛେ। ବହୁତ ଗରମ ଲାଗୁଛେ, ଏକ୍ସେସ୍ ଗରମ। କେନ୍ତା ଉଢ଼ିଛେ ବୁଆ ଟୁକେଲା ଆମର୍। ଜହ୍ନ ମାମୁକେ ଦେଖେଇ ଦଉଛେ। ଲାଇନ୍ ଲିଭାଲେ ଯେ ଭଲ୍ ଲାଗ୍ବା। ଡବା ଡୁବି ଯୁଡ଼େ ହେଟା ମାଜିଥିନି ବରି ମାନେ ରଖ୍ମି ବୋଲି, ଏବେ ଆନି ଶୁଖେଇ ଦେଇଛେ। ଉଡ଼ାବା କି କେନ୍ତା ଯେ କିଏ ଜାନେ। ଗରମ ପାନି ଲାଗୁଛେ ନ ଯେ ପୁରା ରେକର୍ଡ ଆଏ ପୁରା। କେତେ ନି କେତେ ଗରମ, ପୁରା ଝାଲ୍ ନିଗିରି ଯାଉଛି। ଉପରେ ବି ପଙ୍ଖା ଲାଗିଛେ ବୋଲି ବି ଟିକେ ରହୁଛି, ଭଲ୍ ଲାଗୁଛେ। ଲାଇନ୍ ଉନା ଲିଭାଲେ ଯେ ଭଲ୍ ଲାଗ୍ବା। ଆଜ୍ଞା ହେଟା ତଲକେ ଯାଇଛନ୍, ବିଲେଇ ବୁଲା ଅଛି ବେଲେ ଘୋଡ଼ି ଦେବ ଟିକେ, ଯ ମୁଇଁ ଅଥା ହେଇଗଲି ବେନେ ବା। ଘର ଘୁରା ପୁଛବ, ଖୁରି ଇନା ମଜା ଘଷା ସବୁ କଲା ବେଲକେ ନି କହନ, ପୁରା ଅଥା ଛୁଡ଼ି ଯିବାର ହଉଛି। ସେନେ ବି ଲୋକ୍ ବୋଲସନ୍, ତମର୍ କାଏଁ କାମ୍ ଯେ ବୋଲସନ୍, କାଣା କରବ? ହେନ୍ତା ବୋଲବେ ନ, ଲୋକ୍ ଅଛୁଁ ଆମର୍ ଘରେ ବୋଲି ହେନ୍ତା ବୋଲସନ୍। ହେଲେ ଯିଏ ଜାନୁଛେ, ନିଜର୍ କଥା ନିଜେ ଜାନୁଛୁଁ, ଆମର୍ କାମ୍ କାଣା, ଆମେ କାଣା କରୁଛୁଁ ଯେ ନି କରୁଛୁଁ ଯେ। ଆରୁ ଏତ୍କି କମ୍ ଥି ତ ଅଥା ହେଇଯିବାକେ ପଡୁଛେ, ଏତେ ଲୋକ୍ ଥାଇକରି। ଆର୍ କେହି ନି ଥିଲେ ତ କାମେ କାମେ ପୁରା ମରିଯିବାର୍ ଭଲିଆ ହେତା। ନାନୀ ମାନେ ଅଛନ୍ ବୋଲି ହାଡ଼େ ବନ୍ଧା ସୁନ୍ଧା କଲେ, ମୁଇଁ ଇଆଡ଼ର୍ ଘର୍ ଦୁଆର୍ ସଫଲା ବେଠଲା, ରନ୍ଧା ବଢ଼ା ଫିର୍ ହେନ୍ତା ମିଶିକରି କରିଦଉଛୁଁ। ତାପରେ ଏଇ ଛୁଆମାନକେ କପଡ଼ା ଲତା କଚା କୁନ୍ଦା ଯେନ୍, ଘର୍ ମଇଲା କରୁଥିବେ, ଖୁରିକିନା ଯେନ୍, ହେଟା ଆରୁ କିଏ କରୁଛନ୍ କେଁ? ନିଜର୍ଟା ତ ନିଜେ କରବ। ଘର୍ ଦୁଆର୍ ସଫା ସୁତର୍ ତଥାପି ତ ଟିକେ ରଚେ ରହିଯାଉଛେ। ସଫା ସୁତର୍ଟା ମକଲ୍ଲା ଜାର୍ ମାନେ ଟିକେ ରଚେ ଡେଲି ଆର୍ କରି ହଉଛେ କେଁ? ଆରୁ ଯାର୍ କଥା ସେ ଜାନ୍ସି, ଯାର୍ ଘରର୍ କଥା ସେ ଜାନ୍ସି ନି ବୋଲସନ୍ କେଁ ହେଟା। ହେନ୍ତା ଭଲିଆ କଥା। ତମର୍ କାମ୍ କାଏଁଟା ବୋଇଲେ ହେବା କେଁ? ତମେ କାଁ କରୁଛ ଯେ ବୋଲସନ୍ ବି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ଯିଏ ନୂଆ ଅଛନ୍ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆଜିର୍ ଭିଡ଼ିଓ ହେନ୍ତା ବି କିଛି ଖାସ୍ ନାଇଁ ନ। ହଁ, ଲିଭେଇ ଦେବ। ଠିକ୍ ଅଛେ, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍।